ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଲଙ୍ଗ୍ ଭିଡିଓକେ। ତ ଆମେ ଇଟା ଯାଉଛୁଁ ବରଗଡ଼ ମୋର୍ ଦାଦାର୍ ଘର୍ ଦେଖା ଲାଗି। ଆଉ ତାକର୍ ଘର୍କେ ଗଲା ବାଟେ ଦେଖୁନ୍ କେତେ ବଡ଼୍ କେନାଲ୍ଟେ ପଡ଼୍ସି ଯେ, ତ କେତେ ବଢ଼ିଆ ପାନି ଯାଉଛେ ଯେ ଦେଖୁନ୍। ତାରପରେ ଆମେ ଘର୍କେ ପହଞ୍ଚି ଯାଏସୁଁ ଆଉ ଇଟା ସବୁ ସାମାନ ବାହାର୍ କରିଥିସୁଁ, ଯେନ୍ଟା କି ନିର୍ବନ୍ଧ ଲାଗି ଯିବାର୍ ଅଛେ। ତ ଇ ସବୁକେ ଆଜି ଆମେ ସଜେଇ ସଜେଇ କରି ଭିତରେ ଭରିଦେମୁ। ତ ଦେଖୁନ୍ କେତେ ସୁନ୍ଦର୍ ଶାଢ଼ୀଟେ ଅନା ହେଇଛେ। ଆଉ ଇ ଶାଢ଼ୀକେ ଫାର୍ଷ୍ଟ ମୁଇଁ ଭରିଦେସି ଲଗେଜରେ। ଦେନ୍ ଇନୁ ଚୁଡ଼ି ମାନେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ ସବୁ ଚୁଡ଼ି ମାନେ। ତାର୍ ସାଙ୍ଗେ ଇନୁ ଅନା ହେଇଛେ ଲାଖ, ଲାଖକେ ବି ପେପରରେ ଗୁରା ହେଇକରି ରଖିଦେସି। ତାର୍ ପରେ ଇନୁ ଅନା ହେଇଛେ ଗୁଟେ ସୁନାର ମୁଦି। କେତେ ବଢ଼ିଆ ଦିଶୁଛେ ଦେଖୁନ୍ ତ। ସୁନାର ମୁଦିକେ ବି ଅଟେଚିନୁ ରଖିଦେସି। ତାର୍ ପରେ ଇଟା ଦେଖୁନ୍ ଶାଢ଼ୀ ପାୟଲ୍ ଅନା ହେଇଛେ, ବଢ଼ିଆ ଡିଜାଇନ୍ ଅଛେ। ତ ତାର୍ ପରେ ଇନୁ ଅନା ହେଇଛେ ଗୁଟେ ନାକଫୁଲି। ତ ଇଟା ବି ଭରି ଭରା କରି ତାର୍ ପରେ ଫେନ୍ସି ଆଇଟମ୍କେ ମୁଇଁ ସଜେଇକି ରଖ୍ସି। ଫାର୍ଷ୍ଟ ଇନୁ ସାବୁନ୍ ରଖ୍ସି, ତାର୍ ପରେ କାଜଲ, ତାର୍ ପରେ କ୍ରିମ୍ ଆଉ ପାଉଡରକେ ରଖିଦେସି। ତାର୍ ପରେ ଇନୁ ଗୁଟେ ଫେସ୍ ୱାଶ୍ ଆଉ ରେଡ୍ କଲର୍ର ଲିପଷ୍ଟିକ୍ ରଖିଦେସି ଆଉ ତାର୍ ସାଙ୍ଗେ କିଛି ରବର ବ୍ୟାଣ୍ଡ ଆଉ କ୍ଲିପ୍କେ ସଜେଇକି ଥୁଇଦେସି। ଆଉ ଇନୁ ଅଲତା ଆଉ ସିନ୍ଦୁରକେ ବି ଭଲସେ ରଖିଦେସି। ତାର୍ ସାଙ୍ଗେ ସାଙ୍ଗେ ଇନୁ ମେହେନ୍ଦି ଆଉ ରେଡ୍ କଲର୍ର ନେଲ୍ ପଲିସ୍କେ ରଖିଦେସି ଆଉ ଟିକଲି ଆଉ ଇନୁ ଲାଇନର୍କେ ବି ଥୁଇଦେସି, ଭଲସେ ସଜେଇ ସୁଜାକେ ରଖିଦେସି। ତାର୍ ପରେ ଆମେ ତରବୁଜ ଟିକେ ଖାଇକରି ମୁଇଁ ଇନୁ ବନାସି ଚିଲି ପନିର୍। ତ ପନିର୍କେ ପହେଲା ମ୍ୟାରିନେସନ୍ କରିକରି ଛାନି ଦେସି ଆଉ ତାର୍ ପରେ ଇନୁ କ୍ୟାପ୍ସିକମ୍ ପିଆଜକେ ଭାଜ୍ସି। କ୍ୟାପ୍ସିକମ୍ ଟିକେ ବେଶୀ ବେଲ୍ ଲାଗ୍ସି ଭାଜି ହେବାର୍ ଲାଗି ବେଲେ ହେଥିଲାଗି ମୁଇଁ ପହେଲା କ୍ୟାପ୍ସିକମ୍କେ ଦେସି ସବୁବେଲେ। ତ ଇନୁ ଚିଲି ପନିର୍ ରେଡି କରିଦେସୁଁ, ଆମେ ଯାଏସୁଁ ଭୁଜି ଜାଗାକେ କାଁ କାଣା କରୁଛନ୍ ବୋଲି। ତ ଇନୁ ସବୁ କଟା ବଛା ଆରମ୍ଭ ହେଇଯାଇଥିଲାନ, ଯେହେତୁ ଜଲ୍ଦି ରନ୍ଧା ବଢ଼ା ହେବା ସଖାଲୁ। ଆଉ ଇନୁ ମିଠା ଖଜା ବି ବନା ହେଇଛେ ଭାଉଜ ଘରକେ ଧରିକିରି ଯିବାର୍ ଲାଗି। ତ ଇନୁ ବନା ହଉଛେ ଦେଖୁନ୍ ଗଜା, ତାର୍ ପରେ ଇନୁ ବନଉଛନ୍ ହୁରୁମ୍ ଲଡୁ, ଯେନ୍ଟା କି ଏନ୍ତା ଫିକି ଫିକି ବନା ହେସି। ଆଉ ମୋର୍ ବାପା ଅଲଗା ଟେକ୍ନିକ୍ ଗୁଟେ ୟୁଜ୍ କରିଛନ୍ ଆଉ ସେଟା ସକ୍ସେସ୍ ବି ହେଇଛେ। ଆଉ ତାର୍ ପରେ ଇନୁ ବୁନ୍ଦି, ମିଠା ଆଉ ଗଜା ସବୁ ବନା ହେଇକି ରେଡି କରିଦିଆ ହେଇଥିସି। ତାର୍ ପରେ ଲିଆ ବି ପଗା ହେସି। ଭିଡିଓ ଯଦି ଭଲ୍ ଲାଗୁଛେ, ଆପଣମାନେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲୁନ୍। ବହୁତ ଲୋକ୍ ଦେଖୁଛନ୍, ଲେକିନ୍ କେହି ବି ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ ଗୁଟେ ଗୁଟେ ବି କରିଦଉନ୍। ମୋର୍ ଇନଷ୍ଟାଗ୍ରାମରେ ବି ନୂଆ ନୂଆ ଭିଡିଓ ମାନେ ଆସ୍ବା, ଆପଣମାନେ ଦେଖୁଥାଉନ୍। ବାଏ।